ମୁଇଁ ଅ ଆ ଶିଖିଛେଁ। ଯେନ୍ ସ୍କୁଲନେ ପାଠ ପଢ଼ିକରି ମୁଇଁ ଅ ଆ ଶିଖିଛେଁ, ଯେନ୍ ସ୍କୁଲନେ ପାଠ ପଢ଼ିକରି ମୁଇଁ ନୂଆ ପରିଚୟ ପାଇଛେଁ, ଯେନ୍ ସ୍କୁଲନେ ପାଠ ପଢ଼ିକରି ମୁଇଁ ଛୋଟ୍ରୁ ବଡ଼ ହେଇଛେଁ, ମୁଇଁ କେଭେ ନାଇଁ ଭୁଲିପାରେ, ମୁଇଁ କେଭେ ନାଇଁ ଭୁଲିପାରେ। କୋଟି ମୁଢ଼ିଆ ମାରୁଛେଁ, କୋଟି ମୁଢ଼ିଆ ମାରୁଛେଁ। ମୋ ସ୍କୁଲର ଅବଦାନ କେତେ, କେନ୍ତା ଭୁଲମି ସତେ? ମୋ ସ୍କୁଲର ଅବଦାନ କେତେ, କେନ୍ତା ଭୁଲମି ସତେ? ଡାକ୍ତର, ଇଞ୍ଜିନିୟର, ମାଷ୍ଟର, ଓକିଲ, କେତେ ଯେ ଭଲ୍ ମଣିଷ ହେଇଛୁଁ ଇ ମାଲିମୁଣ୍ଡା ଯେତେ, ମୁଇଁ ନାଇଁ ଭୁଲିପାରେ ସତେ, ନାଇଁ ଭୁଲିପାରେ ସତେ। ମନେ ପଡ଼ିଯାଏସି ମୋର୍ ପିଲା ଦିନକେ, ଯେଭେ ଦେଖିଦେସି ସ୍କୁଲର ଗେଟ୍କେ। ମନେ ପଡ଼ିଯାଏସି ମୋର୍ ପିଲା ଦିନକେ, ଯେଭେ ଦେଖିଦେସି ସ୍କୁଲ ଗେଟ୍କେ। ସେ କବାଡ଼ି, ଖୋ ଖୋ ଆଉ ସୁର୍ ଖେଲ୍କେ, ସେ ଖିଲଖିଲେଇ କରି ହସି ମଜାକେ, ଆରୁ ସେ ହୁରୁଦ୍ ଭିତରର ଛବିକେ ମୁଇଁ ନାଇଁ ଭୁଲିପାରେ ସତେ, ମୋ ମାଲିମୁଣ୍ଡାର ସ୍କୁଲକେ, ମାଲିମୁଣ୍ଡାର ସ୍କୁଲକେ। ମୋର୍ କାନ୍ ମଡ଼ି କରି ଭଲ୍ କଥା ଶିଖାଲେ, ମୋର୍ ହାତ୍ ଧରି କରି ଭଲ୍ ରାସ୍ତା ଦେଖାଲେ। ଏଇ ସ୍କୁଲର କୋଠରୀ ଭିତରେ କେତେ ଯେ ସଂସ୍କାର ଦେଲେ, ମୁଇଁ ନାଇଁ ଭୁଲିପାରେ ସତେ। ମୋର୍ ପୂଜ୍ୟ ଗୁରୁ ମିଶ୍ର ଆଜ୍ଞା, ସାହୁ ଆଜ୍ଞା, ସୁପକାର ଆଜ୍ଞାଙ୍କର କଥାକେ ମୁଇଁ ନାଇଁ ଭୁଲିପାରେ ସତେ, ମୋର୍ ପ୍ରାଥମିକ ସ୍କୁଲକେ, ମୋର୍ ପ୍ରାଥମିକ ସ୍କୁଲକେ। ଗଣେଶ ପୂଜା ଆଉ ସରସ୍ୱତୀ ପୂଜା ବେଲେ ପ୍ରସାଦ ଖାଇବାର ମଜାକେ, ସ୍ୱାଧୀନତା ଦିବସ ଆଉ ଗଣତନ୍ତ୍ର ଦିବସ ବେଲେ ଭାରତ ମାତା କି ଜୟ କହବାର ମଜାକେ ମୁଇଁ ନାଇଁ ଭୁଲିପାରେ ସତେ, ମୋର୍ ଝଗରାହି ପ୍ରାଥମିକ ବିଦ୍ୟାଳୟକେ, ଝଗରାହି ପ୍ରାଥମିକ ବିଦ୍ୟାଳୟକେ। ଖାଇ ଛୁଟିର ସମୟ ହେଲେ ଧାଡ଼ି ଲାଗସୁଁ କଲେ କଲେ, ଆଜ୍ଞା ପଲାଲେ ମାର୍ ଲାଗୁଥିନୁ, ମୁଇଁ ଧୋଇମି, ମୁଇଁ ଧୋଇମି ହେଲେ। ଆରୁ ଗୁଟେ ବାରଣ୍ଡାନ ଧାଡ଼ି ହେଇଥିଲୁ ଭାଇ ଭଉଣୀ।